ସମସ୍ତେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲେ ଥିବେ ସମସ୍ତେ। ଜୟ ମା ସମଲେଇ। Welcome to my new another vlog. ଆଜି ଚାଲୁନ୍, ଦିନେ ଛଡ଼ା ଦିନେ ପାଏନ୍ ଆଉଛେ, ଆଜ୍ ପାଏନ୍ ଆଇଛେ। ଚାଲୁନ୍ ପାଏନ୍ ଦେମା ଯେନ୍ଥି ଦରକାର୍। ଆର୍ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ ଆଇଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଲାଇକ୍ କରୁନ୍, ସେୟାର୍ କରୁନ୍। ଆଉ ବାକି କାଁ କାଁ କାମ୍ କର୍ମା ଦେଖାମି। ଚାଲୁନ୍। ତେଲ୍ ଆପଣମାନଙ୍କୁ ଦେଖେଇଥିଲି, ଇଟା ବୁନା ହେଇଥିଲା ସୁରସୋ, ପାଏନ୍ ଦିଆ ନାଇଁ ହେଇଥାଇ, ଆଜ୍ ଇଟା ଦିଆ ହଉଛେ। ଏଇଟା ଦେଖୁନ୍ ପିଆଜ୍। ଏଟା ଦେଖୁନ୍, ଗୁଟେ ଡୁହୁରି ହେଇଗଲା, ଏଟା ଗୁଟେ ଡୁହୁରି। ତ ଏଟା ଗୁଟେ ଦେମା। ସିଆଡ଼େ ବାପା କାଁ କରୁଛନ୍, ଚାଲୁନ୍ ଦେଖିକରି ଆଏମା। ଇଆଡ଼େ ବି ପାଏନ୍ ଲଗା ହେଇଛେ। କଙ୍କରୋ ଗୁଟେ ଗୁଟେ ଫୁଲୁଛେ ତାହେଲେ ଦେଖୁନ୍। ଇଆଡ଼େ ଦେଖୁନ୍, ବାପା ଇଟା ପାଏନ୍ ଦଉଛନ୍। ଆର୍ ଦେଖୁନ୍ ଇଟା ସେପ୍ତି ଫୁଲ୍‌ର କଢ଼ ହେଲାନ। ହଲଦିଆଟା ମାନେ। ବାହାରୁଛେ ସେମି। ହଁ? ହଁ। ହେବା। ଇଟା ଖସି ପଡ଼ିଛି ରେ ବାବୁ, ଇଟା ଦେଖ ହେନ୍ତା। କର୍ମା ହେଟା। ପଡ଼ି ଗଲେ କିନି ଜଣା ନାଇଁ ପଡ଼େ। ବାହାରବା। ଯେ ଆର ସେମି ଇଟା ଚଉଡ଼ା। ହଁ, ଇ ସେମି ଟିକେ ହେତେ ଭଲ୍ ନାଇଁ ଲାଗେ। ନାଇଁ ହେଲା ବର୍ଷ, ସେ ଘରେ ଯେନ୍ ରଖିଥିଲି ବିହନ ମାନେ, କେନ୍ସିଟା ନାଇଁ ହେଲା। ଇଟା ଗୁଟେ ହେନ୍ତା ସେମି ବାହାରେ। ସବୁ ଗୁଟେ ଷ୍ଟାଇଲ୍। କାଟା। ଇଟା ତ ଘିନି ଆନିଛନ୍ ତୋର ବାପା। ସେମି ବିହନ। ଘରଟା ନାଇଁ ହେଲା ଯେନ୍ ରଖିଥିଲି ଇଟା। ହେଲେ ବାଧ୍ୟ ହେଇକିରି ଘିନି ଆନଲେ। ସବୁ ଯାକ ହେଲା, ଲାଇନ୍ ଯାକ ଦେଇଦେଲି କି ସବୁ ହେଇଗଲା। ଇଟା ଲଗାଲା। ଦୁଜା ସେମି ଟିକେ ଭଲ୍ ଲାଗ୍ସି। ହଁ। ଏଦେ, ଇଟା ବୀଜା ହେଇଛେ ଏଦେ। ହେଇଛେ ଯେ ଇଟା ଟିକେ ଏନ୍ତା ଟିକେ ଚଉଡ଼ା ସେମି ଇଟା। ଆଉ ସେମିଟା ଭଲ୍ ଲାଗ୍ସି। ବନେ ଫୁଟଲା ନା ହେଲେ। ଫୁଲ୍ ଫୁଟିଛେ। ବନେ ଫୁଲ୍ ଫୁଟିଛେ ଇଟା। ସେମିର? ହଁ ରେ। ପାଏନ୍ ଟିକେ ଲେଖା ଦିଆ ହଉଛେ। ଇଟା ଜଗେଇଥିଲି। ଇଟା ଖତ୍ ଟିକେ ଲେଖା ଗଛ ମୂଲେ ଦେଇଥିଲି, ପାଏନ୍ ଟିକେ ଲେଖା ଦିଆ ହଉଛେ। ହେଟା ଗୁଟେ, ଇଟା ଗୁଟେ ଯୁଡ଼େ ଯାଇଛେ। ବଢ଼ିଆ ଦିନୁ ହେଲାନ ଯେ ତୁମେ ସିଆଡ଼େ କାମ୍ କରୁଥିସ, ସବୁଆଡ଼େ କେତେ ବୋଲିକି ନାଇଁ କହେ। ଇଟା ଫୁଲ୍ ଗଛ୍ ମାନେ ଇଟା ଲାଇନେ ଦେଇଥିଲେ କି ନାଇଁ, ଇଟା ଠିକ୍ ଫୁଟି ବସ୍ଲା। ହେଟା ପଛଆଡ଼େ ଦେଖ, ତୋର୍ ପାଖେ ଯେନ୍ ଛୋଟ୍ ଛୋଟ୍ଟା ହେଟା। ହେଟା ଫେର୍ ଲାଇନେ ଦେଇଛେଁ, ଇଟା ଫୁଟି ସାଇଲା ବେଲ୍କେ ତୋର୍ ହାତ୍ ପାଖେ ନାଇଁ ଅଛେ ହେଟା, ହେଟା ଲାଇନେ ଦେଇ ଦେଇଛେଁ। ଇଟା ଫୁଟି ସାଇଲା ବେଲ୍କେ ଫେର୍ ହେଟା ଫୁଟ୍ବା ବୋଲିକିରି ହେନ୍ତା କରିଛେଁ। ଘିଚି ଦେ। ହଁ, ଥାଉ ନ, ଟିକେ ଦବେଇ ଦେଇଥା। ହେ ଦେଖ୍ ତ, ହେଆଡ଼େ ଦେଖ୍। ଆମ୍ ଗଛ୍‌କେ କେନ୍ ଟିପିକେ ଗଲାନ ଦେଖ୍। ପୁରା ଦିଶବାର୍ ନାଇଁ ବୋଧେ କ୍ୟାମେରା ଥି। ପୁରା ଟିପିକେ ଗଲାନ ଫୁଲ୍ ଫୁଟି ଫୁଟି। ମୁଇଁ କାଲି ଦେଖଲି। ସେଇ ହେରା ତ ଯେନ୍ ଆଡ଼େ ପାରଲା ସିଆଡ଼େ। ଲୌହ ଜିନିଷ କି ନାଇଁ? ଯେନ୍ ଆଡ଼େ ପାରି ସିଆଡ଼େ ପଳଉଛେ ଆଉ। ହଁ, ଥାଉ। ହେତ୍କି ଥିଲେ ବି ଚଳବା ରେ ବାବୁ। ସିଆଡ଼ୁ ଆ। ଇଟା ରେ ବାବୁ, ଝୁଲେର୍ ଗୁଟେ ଗୁଟେ ମୁଇଁ ନାଇଁ ନ କାଏଁ ବୋଲୁଥିଲି, ଏ ଦେଖ୍। ସେ ଆଗାଡ଼େ ଗୁଟେ ଅଛେ, ଇଆଡ଼େ ଫେର୍ ପଶିଛେ। ଆଉ ସେ ପାଏନ୍ ଟିକେ ଟିକେ ଦଉଛେଁ ସବୁଦିନ। ଇଟା ଏତ୍କି ବାହାରଲା କେଁ? ଇଟା, ହଁ। ଟିକେ ଗଛ ଜଗେଇ ଦେଇକିରି, ଖତ୍ ଟିକେ ଦେଇକି, ପାଏନ୍ ଟିକେ ଟିକେ ଦେବା, ହେତ୍କି ତ କାମ୍, ଆଉ କାଣା। ହେଥି ଦେଖ୍, ବିନା ସାର ରୁଷର ଖାଦ୍ୟ ଖାଏଲା ଆମେ। ହେଲେ ହାତ୍ ଗୋଡ଼୍ ଟିକେ ହଲାବାର୍ କଥା, ଏକରେ ଏକ୍ସରସାଇଜ୍, ଦୁଇରେ ମାଟି ସାଙ୍ଗେ ଲାଗଲ। ହଁ। ନାଇଁ କେଁ? ତାପରେ ଭଲ୍ ଖାଦ୍ୟ ଖାଏଲ। ହେଥିର୍ ଲାଗି ସେ ଉପରଟାକେ ନାଇଁ ଦେଖି ଭିତରଟାକେ ଦେଖବାର୍ କଥା। ଭିତରର୍ ଆମର୍ କାଣା ଲାଭ ଦଉଛେ। ମୁଇଁ ହେଟାକେ ଚାହେଁସି। ହେଥିର୍ ଲାଗି ଟିକେ ଟିକେ ହାତ ଗୋଡ଼ ଲଗେଇକରି ମାଟି ସାଙ୍ଗେ ଲାଗଲେ ବଳ ବି ଆଏସି, ଜାନିଛୁ କି ନାଇଁ? ମାଟି ନୁହେଁ ମା ବହି ଗୁଟେ ଅଛେ, ନେଚୁରାଲ୍ ହିଲିଂର, ମୁକୁନ୍ଦ ମିଶ୍ର ପୁରୀର, ସେ ତ ଆଉ ନାଇଁନ, ବହୁତ ଦିନ ମରି ସାରିଲେନ। ସେ ଲେଖିଛନ୍, ମୁଇଁ ପଢ଼ିଛେଁ, ଅଛେ ମନେ ତାଙ୍କର୍ ପୁରା ସେଟ୍ ବି, ମାଟି ନୁହେଁ ମା। ତାର୍ ବି ହେଥିର୍ ଲାଗି ମୁଇଁ ବାରି ଆଡ଼େ ଟିକେ ଟିକେ କାମ କରସି, ଜାନିଛୁ କି ନାଇଁ? ଠିକ୍ ଅଛେ, ଏତ୍କି ଥି ବ୍ଲଗ୍‌କେ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଆର୍ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ ଆଇଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ କ୍ଲିକ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଠିକ୍, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓ। ବାଏ।